ହାଏ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ବଢ଼ିଆ ଥିବେ। ତ ଆଜି ହଉଛେ ସୋମବାର, ଆଉ ଆଜି ଛୁଟି ଏ, ଆମର ଉତ୍କଳ ଦିବସ ଆଉ ଇଦ୍ ଉଲ୍ ଫିତର ଦୁଇଟା ଛୁଟି ଛୁଆମାନଙ୍କର। Good morning. ଆଜି ଆମର ବାବୁ ଛୁଟି ଏନ୍ଜୟ କରୁଛେ, ନା ବେଟା? ଆଉ ଆଜି ଆମର ବାବୁ ଛୋଲେ ଭଟୁରେ ଖାଇବା, ନା ଧନ? ଛୋଲେ ହେଲାନ, ଆଉ ଭଟୁରେ ଖାଲି ବନାମି। ଆଉ ଚକେଲ ହେଲାନ, ଚକେଲ ବି ଖାଇବୁ, ଯେନ୍ଟା ମନ ଲାଗେ ଖାଇବୁ, ହେଲା। ଚଟନି ବି ଅଛି। ତ ଆପଣମାନେ ସମସ୍ତେ କେନ୍ତା ଅଛନ୍ କହେବେ? ଆଉ କାଲି ତ ମଙ୍ଗଳବାର ଏ, ସମସ୍ତଙ୍କର ଉପାସ। ଆଉ ମୁଇଁ ଚୈତ ମାସର ସବୁ ପାଲି କରସି, ଚାରି ପାଲି, ଆଉ ଦଶହରାର। ଠିକ୍ ଅଛି, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ମିଶୁଛେଁ ସବୁ ସାରିକରି। Very good. ଆଉ ଆଜି ଇଟା ଚକେଲ ହେଇଥିଲା, ଆଉ ଚଟନି, ଆଉ ପୁରୀ ତରକାରୀ ବି ହେଇଥିଲା। ବାବୁର ଲାଗି ଛୋଲେ ଭଟୁରେ ଖାଇମି କହେଲା, ଛୁଟି ଥିଲା ଯେହେତୁ ସୋମବାର ଦିନ। ଆଉ ଇଟା ସୋମବାର ଦିନର ଭିଡ଼ିଓ ଏ। ଆଉ ଛୁଟି ଥିଲା ଆମର ଉତ୍କଳ ଦିବସ, ଆଉ କାଣା କି ଆମର ଇଦ୍ ଉଲ୍ ଫିତର ଥିଲା, ତ ଛୁଟି ଥିଲା ଛୁଆମାନଙ୍କର। ତ ଇଟା ମୁଇଁ ଚା ଟିକେ ବନଉଛେଁ। ଆଉ ଚାହାରେ ଇଟା ଗୁରସ୍ ଦେଇଦେବେ, ଗୁରସ୍ ଟିକେ ଫୁଟିଯିବା କିନି ବେଲେ ଇ ଟ୍ରିକ୍ରେ ଥରେ ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ତାପରେ ଗୁରସ୍ ଫୁଟିଯିବା ଭଲସେ, ପାଏନ୍ ବିଲକୁଲ ବି ନାଇଁ ଦେବେ, ପାଏନ୍ ଦେଇଦେଲେ ପୁରା ଭଲ୍ ନାଇଁ ଲାଗେ। ଆଉ ସବୁ ଚାହା ପତି, ଚିନି, ଅଦା ଆଉ ଆମର ଇଲାଇଚି ଟିକେ ଦେଇଦେବେ, ବହୁତ ଟେଷ୍ଟି ଲାଗ୍ସି। ଆଉ ପୁରୀ ଆଉ ତରକାରୀ ହେଇଥିଲା ବାବୁ ଲାଗି। ଛୋଲେ ଭଟୁରେ କହେଲା, ତ ମଇଦାର ଜିନିଷ୍ କେତେ ଦେମି ବୋଲି ପୁରୀ ବନେଇଦେଲି ବଡ଼ ବଡ଼ ତାହାକେ। ଆଉ ଇଟା ଏରେ ବାବୁ ଭଟୁରା ଖାଲି ବେଲେ ହଁ କହେଲା ଛୁଆ ଲୋକ୍। ଆଉ ତାର୍ ଲାଗି ଇଟା ତିନିଟା ନ କରିଦେଲି। ଆଉ ମୋର୍ ଲାଗି ଏଟା ଚକେଲ ଆଉ ଚନା ତରକାରୀ ଆଉ ଚଟନି ହେଇଥିଲା। ଆଉ ତାର୍ ଲାଗି ଛୋଲେ। କାଁ କରବି, ଛୁଆମାନେ ଛୁଟି ହେଲେ ଏନ୍ତା କରସନ୍, ବାକି ତ କିଛି ଖାଏ ନାଇଁ, ଖାଲି ଏନ୍ତା ରକମ୍ କରବା। ଆଉ ଇଟା ହଉଛି ଆମର୍ ମଙ୍ଗଳବାର ଦିନର ଭିଡ଼ିଓ। ଆଉ ସମସ୍ତେ ଇଟା ଉପାସ କରିଥିବେ, ତାନ୍ନି ବାନ୍ଧିଥିବେ ଯେନ୍ମାନେ। ତ ଏଇଟା ଦଶହରା ମାସର ଆମର୍ 3 ନମ୍ବର ପାଲି ହେଲା, ଆଉ ଗୁଟେ ପାଲି ରହେଲା, ଆଉ ଗୁଟେ ପୁନି ପାଲି ରହେଲା। ଆଉ ଯେନ୍ମାନେ ପୁନି କରସନ୍ ତ କରବେ, ଯେନ୍ମାନେ ନାଇଁ କଲେ ବି ଚଲବା। ଆଉ ଗୁଟେ ପାଲି ରହେଲା। ଆଉ ଏଇଟା ହେଇଗଲା ଆମର୍ ସବୁ ପୂଜା ପୂଜି ସବୁ ସରିଗଲା। ମୁଇଁ ସକାଲୁ ସବୁ ପୂଜା ପୂଜି ସାରିଦେଲି। ତାପରେ ମା, ଦାଦା ସବୁ ପୂଜା କଲେ ଫିର୍ ଦୁଇପହରେ। ଏ ଚୈତ ମାସଟା ତ ଦୁଇପହରେ କରସନ୍, ଆଉ ଦଶହରା ମାସଟା ସିନେ ରାତି କରସନ୍। ଆଉ ଏଇଟା ଦାଦା ଘରେ ଆଜି ପୂଜା କରବେ। ଆଉ ମନ୍ଦିର ଯାଇଥିଲୁ ଆମେ କାଲି ମନ୍ଦିର। ଦେଖୁନ୍। ହାଏ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ଭାବୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜି ହଉଛି ମଙ୍ଗଳବାର, 3 ନମ୍ବର ପାଲି ଚୈତ ମାସ। ତ ଆପଣମାନେ ସମସ୍ତେ ଉପାସ କରିଥିବେ। ଆଉ ଚାଲୁନ୍ ଯିମା ଆଜି କାଲି ମନ୍ଦିର। ଆଉ ଫିର୍ ମୁଇଁ ଯାଇକରି ଆପଣମାନଙ୍କର ସାଙ୍ଗେ ମିଶୁଛେଁ। ଆମର୍ ବରଗଡ଼ର କାଲି ମନ୍ଦିର ବହୁତ ସୁନ୍ଦର ଦିଶସି। ଯେନ୍ମାନେ ବରଗଡ଼ରୁ ଆନ୍ ତ ଜାନିଥିବେ ଭଲ୍ ଭାବେ। ଆଉ ଏଇଟା ମୁଇଁ ବାଟେ ଏଇଟା ପୂଜା କରିଥିଛେଁ। ତ ଦେଖୁନ୍, ଏଇଟା ବାଟ ମଙ୍ଗଳା ଯେନ୍ ନାଇଁ କରସନ୍, ଏଇଟା କରିଥିଲି। ଆଉ ଆମର୍ ବାରିଆଡ଼େ ଦେଖୁନ୍, ଏଇଟା ସବୁ ପ୍ରକାରର ଫୁଲ୍ ମାନେ ଏଇଟା ଫୁଟିଛେ। ଆମର୍ ବ୍ରଜମଲ୍ଲି ଇହାଦେ ବହୁତ ସୁନ୍ଦର ଦିଶୁଛନ୍। ବ୍ରଜମଲ୍ଲି, ମନ୍ଦାର ଫୁଲ୍, ତାପରେ ସବୁ ପ୍ରକାରର ଗଛ୍ ଅଛି। ଖାଲି ଟଗର ଫୁଲ୍ ବି ଅଛି। ଆମର୍ ନଟଖଟକେ ଦେଖୁନ୍, ହାଇ କରୁଛେ। ଆଉ ମୁନଗା ବି ବହୁତ ବଢ଼ିଆ ଲାଗୁଛେ ଗଛଟା। ଆଉ ଆମ୍ ବି ହେଇ ବସଲାନ, ଚଟନି ବାଟମା ଏଥର। ମାଟା ଫୁଲ୍ ତୁଲୁଛନ୍ ଏନୁ। ଆଉ ଇହାଦେ ଆମେ ଇଟା କାଲି ମନ୍ଦିର ଯିମୁ। ଆଉ ବହୁତ ବଢ଼ିଆ ଲାଗଲା କାଲି ମନ୍ଦିରକେ ଯାଇକରି। ଆଉ ଆମର୍ ବାବୁ, ସାନ ବାବୁ ପୁରା ବହୁତ ପଡ଼ିଥିଲା, ତାର୍ ଦିହି ଟିକେ ଭଲ୍ ନାଇଁ ଥାଇ, ତ ମୁଇଁ ଇଟା ଭଦି ଦେଇଥିଲି ଯିମୁ ବୋଲି ମନ୍ଦିର ନିକେ। ତ ଦାଦା ସାଙ୍ଗେ ଇଟା ଯିମୁ ଇହାଦେ, ଦାଦା, ମୁଇଁ ଆଉ ଶିବାଂଶ କରି ଯିମୁ। ଟିକେ ଫୁଲ୍ ଟିକେ ଇହାଦେ ଭଲ୍ କରି ଫୁଟୁଥିଲା କି ଇଟା ଫିର୍ ଖରା ହେଇ ବସଲାନ। ତ ଦେଖୁନ୍, ଇଟା ମନ୍ଦାର ଫୁଲ୍ ଆଉ ସବୁ ଇଟା ମା ରଖିଛନ୍, ଗଞ୍ଜା ଫୁଲ୍, ତାପରେ ବ୍ରଜମଲ୍ଲି, ସବୁ ପ୍ରକାରର ଫୁଲ୍ ମାନେ, ମାଲତୀ ସବୁ। ଆଉ ଆଜି ମଙ୍ଗଳବାର ପୂଜା କଲା ବେଲେ ଆମର୍ ଛୁଆମାନେ କେନ୍ତା ମସ୍ତ ଏନ୍ଜୟ କରବେ ଯେ, ଆପଣମାନେ ବି ପୁରା ଖୁବ୍ ଏନ୍ଜୟ କରବେ, ଆଉ ମୁଇଁ ଆଶା କରୁଛେଁ। ଆଉ ଯେ ଆମର୍ ବାବୁକେ ଦେଖୁନ୍, ଇଟା ଇଆଡ଼୍ ସିଆଡ଼୍ ହଉଥିବାନ ଖାଲି। ତାପରେ ଇଟା ଗଲୁ ଇଟା ଆମେ କାଲି ମନ୍ଦିର। ଆଉ ମତେ କାଲି ମନ୍ଦିର ଏଇ କୃଷ୍ଣଙ୍କର ଏଇ ଫଟୋ ମାନେ ଯେନ୍ ଅଛନ୍ କେ, ଆମର୍ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଭଉଣୀ, ତାପରେ କୃଷ୍ଣ ରାଧାଙ୍କର ଫଟୋ, ଆଉ ଇନୁ ଯେନ୍ ଛୋଟ ନନ୍ଦଲାଲ ନା ଅଛନ୍ କେ, ନନ୍ଦଲାଲା ଆମର୍ ଇଟା ବାଲଗୋପାଲ, ତାଙ୍କର ଏଇଟା ମତେ ବହୁତ ଭଲ୍ ଲାଗ୍ସନ୍। ଆଉ ମୁଇଁ ଟିକେ ଉଠେଇ ଦେଇଛେଁ ତାଙ୍କର ଫଟୋ। ଆଉ ଆମର୍ ମା'ଙ୍କର ପାଖେ ଗୁଟେ ଫଟୋଟେ ଉଠେଇଛୁଁ ବାବୁ ସାଙ୍ଗେ। ବହୁତ ଭିଡ଼ ଥିଲେ ସମସ୍ତେ, ସବୁ ଯେନ୍ ମାନେ କରି ନାଇଁ ପାରନ୍ କିନି, ବ୍ରତ ଧରି ଧରି ଯାଇଥିଲେ ବି ସମସ୍ତେ ଚଢ଼େଇ ଦଉଥିଲେ ମାନୁ। କାହାର କିଛି କାମ୍ ଥିବାର୍ ଲାଗି ଅଧା ଲୋକ୍ କରି ନାଇଁ ପାରନ୍ କିନି, ତ ଯାଇଥିଲେ ସମସ୍ତେ। ଏଇଟା ଆସ୍ଲୁ, ବହୁତ ଖରା ହଉଛି, କାଁ କରବି, ପୁରା ଗରମ ବହୁତ ଲାଗୁଥିଲା। ଆଉ ମଙ୍ଗଳବାର ଦିନ ଆଉ ଦୁଇ ମାମୁଁ ଭଞ୍ଜା ଏଇଟା ଆସୁଛନ୍, ତାପରେ ଏଇଟା ପଲେଇ ଆସ୍ମୁ ଘରକେ। ଆମେ ଆସିଗଲୁ କାଲି ମନ୍ଦିରନୁ। ଆଉ ଇହାଦେ କାଣା ପିମା, କାଣା ପିମା ବେଟା? ଚାଏ ପିମା? ଆମର୍ ଛୁଟକୁକେ ଦେଖୁନ୍ କେନ୍ତା। ଆଉ ଆମର୍ ବାବୁ ଇହାଦେ ପୁରା ମସ୍ତି କରୁଛେ ବହୁତ। ଦେଖୁନ୍ କେନ୍ତା ଗୋଡ଼ ଫିକି ଫିକି ଖେଲି ଆନଲାନ। ଆଉ ଶିବାନ ସାଙ୍ଗେ ବହୁତ ଖେଲସି। ଗୋଲୁ, ଗୋଲୁ, ଗୋଲୁ। ତାର୍ ଦାଦା ସାଙ୍ଗେ ନା ବେଟା, ତାର୍ ଦାଦା ସାଙ୍ଗେ ବହୁତ ଖେଲସି। ଆଉ ଏଇଟା ପୂଜାର ଲାଗି ହେଇଥିଲା, ତିଖ୍ରି ହେଇଥିଲା, ଆଉ ପୁଡ଼ି ହେଇଥିଲା। ଏଇଟା ସବୁ ବନଉଛୁଁ ମା'ଙ୍କର ଲାଗି ଭୋଗ ସବୁ। ଏଇଟା ପୁଡ଼ି ହଉଛି। ଆଉ ଏଇଟା କ୍ଷୀର୍ ମିକ୍ସ ବାଲା ହେଇଥିଲା କ୍ଷୀରି ଆମର୍, ବନଉଛୁଁ ଏଇଟା ଦେଖୁନ୍। ତାପରେ ଏଇଟା ରନ୍ଧା ରନ୍ଧି ବି କରୁଥିଲୁ, ଅଦା ଲେସୁନ୍ ନାଇଁ, ସରି, ପିଆଜ ଲେସୁନ୍ କିଛି ନାଇଁ ଦେଇ ଆଉ ବନଉଥିଲୁ। ବାବୁ ଲାଗି ଏଇଟା ମ୍ୟାଗି ବସେଇଛେଁ, ଆଉ ଏଇଟା ମୁଗ୍ ଡାଲ୍ ହେଇଛେ, ଖଟା ଆଉ ଅଲୁଆ ଭାତ ହେଇଥିଲା। ଦାଦା ଘରେ ଉପାସ ନାଇଁ କରିଥିଲେ କିନି, ବେଲେ କିଏ ନାଇଁ ଖାଇଲେ, ସବୁ ଉପାସ ରହିଗଲେ, ଆଉ ସବୁ ଭାତ ହେନ୍ତା ରହିଗଲା। ଆଉ ଏଇଟା ମା ବନଉଛନ୍, ଲିଆର ଜୁଗାର ବନଉଛନ୍ ମା। ମା'ଙ୍କର ଏଇଟା ବେଶୀ ପ୍ରିୟ ଏ ଜୁଗାର ଆଉ ତିଖ୍ରିଟା। ତିଖ୍ରି ଆଉ ଜୁଗାର ହେଇଗଲେ ହେଇଗଲା, ବାକି ଏଇଟା ସବୁ ବନଉଛୁଁ ସିନେ, ଏଇଟା ମା'ଙ୍କର ବେଶୀ ଶ୍ରଦ୍ଧା ଏ। ଦେଖୁନ୍, ମୋର୍ ମା କେନ୍ତା ବନାସନ୍, ମୋର୍ ବୋହୁ ବି ହେଲ୍ପ କରି ଲାଗିଛନ୍। ମୁଇଁ ତ ଇଟା ମାନେ କିଛି ନାଇଁ ଜାନେ ଯେ ମା କହୁଥିଲେ, ତୁଇ ବି ଶିଖ୍, ତୁଇ ଇଟା ମାନେ କିଛି ନାଇଁ ଜାନବାର୍ କହୁଥିଲେ ଯେ ହଁ, ହଁ କହୁଥିଲି। ଆଉ ଇଟା ଲିଆ ପାଗୁଛନ୍ ମା। ଆଉ ମତେ ବି ଲିଆ ପାଗଲାଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏଇଟା ପୁରା ସେ ଚକୋଲେଟ୍ ପାକ୍ କରିକିରି ଚକୋଲେଟ୍ ବାଗି ପୁରା ହେବା। ତାପରେ ଗୁଡ଼ଟା ହେସି ଭଲସେ, ତ ହେଟା ଭଲସେ ଟିକେ ବନାବେ। ଆଉ ତାପରେ ଏଇଟା ଜୁଗାର ଇହାଦେ ବନାବେ, ମା ଆଉ ବୋହୁ କରି ଦୁଇ ଜଣ। ବୋଉ ବି ଏଦିନ ଭାତ ରାନ୍ଧିଥିଲେ ବି ତାକର୍ ଲାଗି, ଦାଦାର୍ ଲାଗି ନାଇଁ ଖାଇ ସମସ୍ତେ ଉପାସ ରହିଗଲୁ ମଙ୍ଗଳବାର ଦିନ। ମୁଇଁ ଆଉ ମା ତ କରିଥିଲୁ, ବୋହୁ ତ ବାବୁ ଛୋଟ ଅଛି ନାଇଲେ ଇ ବି କରୁଥିଲେ, ବେଲେ ନାଇଁ କରବା। ତ ଇ ଦୁଇ ଜଣ ଏଇଟା ଜଲ୍ଦି ଜଲ୍ଦି କରୁଛନ୍। ପୁରା 1:30 କି 2 ବାଜି ଯାଇଥିଲାନ, 2:30 ହେଇଥିଲାନ, ତ ବନେଇ ନାଇଁ ପାରୁଥିଲେ, ତ ଜଲ୍ଦି ଜଲ୍ଦି ଏଇଟା କରୁଛନ୍। ଆଉ ଖାଉନ୍ ଖାଉନ୍ ପୁରା ସବୁ ଭୋଗ ଲଗଉନ୍ ଲଗଉନ୍, ପୂଜା କରୁନ୍ କରୁନ୍ ଆମକୁ ପୁରା 4, 4:30 ହେଇଗଲା। ଗରମ ଥିସି କିନି ଧରି ନା ହୁଇ। ଆଉ ସମଲେଇ ମାଙ୍କୁ ବି ଯେନ୍ ଆମର୍ ଏଇଟା ଶୀତଲ ଢାଲି ନାଇଁ ହେସନ୍ କେଁ, ତ ସମଲେଇ ମାଙ୍କୁ ବି ଏଇଟା ଦେଇଛୁଁ ଗୁଟେ। ତାଙ୍କର୍ ଲାଗି ବି ବଡ଼ଟା ଗୁଟେ କରାହେଇଥିଲା ମାଙ୍କର୍ ଲାଗି। ଏଟା କେନ୍ତା କୁନୁ କୁନୁଟା ପୁରା ବନଉଛୁଁ। କାଁ କରବି, ବେଶୀ ବଡ଼ ବଡ଼ଟା ହେଥିର୍ଲାଗି ଛୋଟ୍ ଛୋଟ୍ଟା ମାନେ କଲେ ଭଲ୍ ବି ଲାଗ୍ସି। ଆଉ ଭଗବାନଙ୍କର୍ ନାଁ ଏ ଖାଲି, ସୋଚ୍ ଫିକୁଛନ୍ ଲୋକ୍ ଯେନ୍ ବଡ଼୍ ବଡ଼୍ଟା ବନେଇକରି। ଆଉ ଏନ୍ତା ପୂଜା ହିଁ କରବାର୍ କଥା ଛୋଟ୍ ଛୋଟ୍ଟା କରି କରି। ଇଟାକର୍ ବି 13ଟା ଲାଗ୍ସି କି କାଣା କହେସନ୍, ମା ହେଟା କରୁଛନ୍। କେନ୍ତା ଯେ ପୁରା ମଙ୍ଗଳବାର ଉପାସ କରିଥିବେ କି ଜାଣେ ବି ଉପାସ କରୁନ୍, କେନ୍ତା ଯେ ଭୋଗ ନାଇଁ କରି ଭଗବାନଙ୍କର ଗୁଟେ କେନ୍ତା ସାଜ୍ଞା ଯେ ମୁଇଁ ହେଟା ଭାବସିଁ। ସମସ୍ତେ ରହିଗଲୁ ଉପାସରେ, ମୋର୍ ବୋହୁ ବି ହେତ୍କି ତାମାନେ ଛୋଟ୍ ଛୁଆ ଅଛି, ସେ ବି ରହିଗଲେ କିଛି ନାଇଁ ଖାଇକରି। ସେ ପରଟା ଟିକେ ଯେନ୍ ଟିକେ ଖାଇଥିଲେ ସକାଲେ ଖାଲି ହେଲା। ପୁରା 4 ବଜେ ତକ୍ ରହିଯିବାରଟା ବି କମ୍ କଥା ଏ କେଁ? ଛୋଟ୍ ଅଛେ ଛୁଆ, ତାହାକୁ ତ ଭୋକ୍ କରୁଥିବା ବି। ସମସ୍ତେ ରହିଗଲେ, ମା ଦାଦା ବି ନାଇଁ ଖାଏଲା, ଆଉ ମୋର୍ ଛୁଆ ନାଇଁ ଖାଏଲା, ମୋର୍ ଶିବାଂଶ। ହେନ୍ତା ଲାଗ୍ସି ଭଗବାନଙ୍କର ଗୁଟେ ଇଟା ଲୀଳା ଲଗେଇ ଦେସନ୍ ବୋଧେ ମା। ଇଟା ଯେନ୍ ବଡ଼ଟା ବନଉଛନ୍ ମା, ଇଟା ସମଲେଇ ମାଙ୍କର ଲାଗି ଟିକେ ବଡ଼ଟା ବନଉଛନ୍। ଆଉ ଏ ଛୋଟ୍ ଛୋଟ୍ଟା ଇହାଦେ 13ଟା ବନାବେ। ମା ଏଟା ମଜାକ୍ କରୁଥିସନ୍, କାଁ କାଣା କହୁଛନ୍ ଏଟା, ବୋହୁ ହସୁଛନ୍, ଏନ୍ତା କରୁଥିସନ୍। ଖେଚଣ୍ ମଜାକ୍ ହେଇ ହେଇ ସବୁ କାମ୍ କରିଦେବେ କିନି, ଘାଏକେ ସରି ଯାଏସି। ତାପରେ ଇଟା ଆମର୍ ତିଖ୍ରି ହେଇଗଲା, ମୁଗର୍ ତିଖ୍ରି ଇଟା ବନେଇ ସାରିଦେଲେନ। ତାପରେ ଇଟା ପୂଜାର ଲାଗି ସବୁ ରେଡି କରୁଛୁଁ ସାମାନ ମାନେ ସବୁ, ଖାନା, ମହାପ୍ରଭୁଙ୍କର ଭୋଗ। ତାପରେ ଆମର୍ ଛୋଟା ନଟଖଟକେ ଦେଖୁନ୍ କେନ୍ତା ଧୁତି ପିନ୍ଧିଛି ଇଟା। ଆମର ଛୋଟୁ ରାମକେ ଦେଖୋ, କାଇଛି, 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 କାଇଛି ରେ ମୋର୍ ଧୁନୁ। ଚାଲ, ଠିଆ ବାବୁ, କାଇଁ ଗଲା ଗା? ପୂଜା କରବେ ରେ, ରହ, ଉର୍ଦେଶୀ। ତାପରେ ଇଟା ଶିବାଂଶକେ ଦେଖୁନ୍, କେନ୍ତା ଧୁତି ପିନ୍ଧିଛେ ଯେ, ଆଉ ଏଟା ଭଗବାନଙ୍କର ସେ ନାମର ହେଟା ଗାମଛା ଧରିଛେ ମୋର୍ ବାପାର, ଆଉ ବହୁତ ସୁନ୍ଦର ଦିଶୁଛନ୍। ଦୁଇ ମାମୁଁ ଭଞ୍ଜା ଇଟା ପୂଜା କରୁଛନ୍। ଆଉ ଶିବାଂଶ ବି ବହୁତ ପୂଜା ପାଠ କରସି, ତାହାକେ ବି ଛୁଆ ଦିନୁ ପୁରା ଭଲ୍ ଲାଗ୍ସି କାଏଁ ସେ ପୂଜା ପାଠ କରବାର୍ ଲାଗି। ଆଉ ଦୁଇ ଛୁଆ ଆମର୍ ବହୁତ ସୁନ୍ଦର ଦିଶୁଛନ୍। ଆଉ ଆମର୍ ବାବୁର ଇଟା ପହେଲା ପୂଜା ଏ, ଦେଖୁଛି ଇଟା। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଯେ ଛୁଟକୁକେ। ତାପରେ ହେଟା ସବୁ ଦୀପ ଧୂପା ଜାଲୁଛନ୍, ମା ହେଟା ଘଣ୍ଟ ବଜଉଛନ୍। ତାପରେ ଏଟା ପୂଜା ପୂଜି ସରବା, ଇହାଦେ ଟିକେ ଟିକେ ଭୋଗ ମାନେ ଲଗେଇ ଲୁଗା ଦେବେ। ଆଉ ସମସ୍ତେ ଏଟା ଜୁହାର ଜୁରି କରବେ, ଭଗବାନକୁ ଆଶୀର୍ବାଦ ନେବେ। ଆଉ ଆପଣମାନେ ବି ସମସ୍ତେ ଭଗବାନକୁ ଦର୍ଶନ କରୁନ୍। ଆଉ ମା ମଙ୍ଗଳା, ମା ସମଲେଇ, ସବୁ ଆମର ନବଦୁର୍ଗା ସମସ୍ତଙ୍କୁ ପୁରା ଭଲସେ ରଖିଥାଉନ୍। ଆଉ ଯେନ୍ମାନେ ଯାଁ ଜାଣା ଚାହୁଁଛନ୍, ତାଙ୍କର୍ ଲାଇଫ୍ରେ ସବୁ ଫୁଲଫିଲ୍ କରୁନ୍ ମା। ମୁଇଁ ଆଉ କାଣା କହେମି, ହେତ୍କି ହିଁ କହୁଛେଁ। ଆଉ ଏଇଟା ମାଙ୍କର ଭୋଗ ମାନେ ଏଇଟା ସବୁ ଲାଗିଛେ। ଆଉ ଏଇଟା ମୁଇଁ ସକାଲୁ ପୂଜାପୂଜି କରିଦେଇଥିଲି କିନି, ବେଲେ ବେଶୀ କଡ଼ା ନାଇଁ ଲାଗଲା ଦାଦାକେ। ଆଉ ଏଇଟା ଆମର୍ ଛୁଟକୁକେ ଦେଖୁନ୍ କେନ୍ତା ଜୁହାର କରୁଛେ ଯେ। ଆଉ ତ ନାଇଁ ହେତ୍କି ହେଲା କହୁଥିଲା, ଫିର୍ ଦାଦା ଜୁହାର କଲା କି ଫିର୍ ଦାଦା ସାଙ୍ଗେ ଯାଇକରି ଜୁହାରଟେ କରସି। ଆଉ ଆମର୍ ଗୋଲୁକେ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ। ଭଗବାନଙ୍କର ପାଖେ ଟିକେ ଶୋଇଦେଲୁଁ, ତାହାକେ ଭଲସେ ରଖିଥାଉନ୍ ବୋଇଲୁଁ। ଆଉ ତାର୍ ଦେଲା ଛୁଆ ସେ ହିଁ ଭଲସେ ରଖବା। ହେନ୍ତା କହିକିରି ତାକର୍ ପାଖେ ଟିକେ ଆମର୍ ବାବୁକେ ଟିକେ ଶୋଇଦେଲୁଁ। ଆଉ ଏଇଟା ମୁଇଁ ଫିର୍ ଏଇଟା ଜୁହାର୍ ଟିକେ କର୍ମି ମା'ଙ୍କୁ। ତାପରେ ଏଇଟା ପୂଜା ସରଲା। ମା, ଏଇଟା ମୁଇଁ ଉପାସ ରହିଥିଲି କିନି ପୁରା ନିର୍ଜଲା, ବୋଇଲେ ଏଇ ବ୍ରତ ଟିକେ ବାନ୍ଧି ଦେଇଥା କହିଲେ, ତ ତାକର୍ ଟିକେ ବାନ୍ଧିଦେଲି ଆଉ ବାବୁକେ ଧରିକିରି ପଲେଇ ଆସ୍ଲି। ଆଉ ଆମର୍ ନଟଖଟ ମାନଙ୍କୁ ଦୁଇ ଜଣକୁ ଦେଖୁନ୍, କେନ୍ତା ବଦମାସି କରୁଥିଲେ ଯେ। ଆଉ ବୋଉ ଏଇଟା ସମସ୍ତଙ୍କୁ, ମା'କେ ଦାଦାକେ ଜୁହାର କଲେ ଆଉ ପ୍ରସାଦ ଖାଇଲେ। ଆଉ ଏଇଟା ବାବୁକେ ଦେଖୁନ୍, ଫୁଲ୍ ଏନ୍ଜୟରେ ଅଛେ। ତାପରେ ଏଇଟା ସବୁ ଭୋଗ ଭୁଗା ଧର୍ମୁ ଆଉ ପଲେଇ ଆସ୍ମୁ ଉପରକେ। ଆଉ ଏଇଟା ଦେଖୁନ୍, କେନ୍ତା ଜୁଗାର ମା'ଙ୍କରଟା ଏଇଟା ହେଇଛେ। ତାପରେ ଆମର୍ ଚନା ଲଡୁ ବି ବନେଇଥିଲୁ, ଖିରି, ପୁରୀ, କଦିଲ, ମୁଗ୍ ବରା। ଏଇଟା ମୁଇଁ ଛାଡ଼ି ଦେଇଥିଲି, ନାଇଁ ଦେଖେଇନ ଆପଣମାନଙ୍କୁ। ଖିରି ହେଇଥିଲା। ଆଉ ଏଇଟା ଖିର୍ ମିକ୍ସ ବାଲା ଖିରି ଏ, ବହୁତ ଭଲ୍ ଲାଗ୍ସି। ଆଉ ବାବୁ ଖାଏସି, ଏଇଟା ଖାଏବାର୍ ନାଇଁ, କେନ୍ତା ଯେ କି ଜାନି କାଁ ହେଲା ଯେ। ଆଉ ଆମର୍ ବାବୁ କେନ୍ତା ଆଲତି କରୁଛେ ଯେ ଦେଖୁନ୍। ଆର୍ ତାର୍ ଇଟା ଧୁତି ପିନ୍ଧଲା ଆଉ ଆଲତି କଲା। ବହୁତ ପୂଜା ପାଠରେ ତାର୍ ବି ବହୁତ ଇଚ୍ଛା ଥିସି, ମୋର୍ ବାପା ବାଗି। ଆଉ ଆମର୍ ଛୋଟ୍ ବାବୁ ବି ହେନ୍ତା ଦେଖୁଥିଲା, ସେ କାଣା ଏ ଇଟା କରୁଛନ୍ ବୋଲି ଦେଖୁଥିଲା। ତ ଦେଖୁନ୍, ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରବାରଟା ନାଇଁ ଭୁଲବେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ କମେଣ୍ଟ ବି ଟିକେ କରବେ ଯେ ମତେ ଆଉ ବି ଭଲ୍ ଲାଗବା ଆପଣମାନକର୍ ପାଖେ ଆଉ ନୂଆ ନୂଆ ଭିଡ଼ିଓ ମାନେ ପଠାବାର୍ ଲାଗି। ଆଉ ଠିକ୍ ଅଛି, ରଖୁଛେଁ, ଗୁଡ୍ ନାଇଟ୍, ବାଏ। ଦେଖୁନ୍, ଆମର୍ ଛୁଆମାନଙ୍କୁ ଟିକେ ଦେଖିଦଉନ୍, ଆଉ କେନ୍ତା ସୁନ୍ଦର ଦିଶୁଥିଲେ ଦୁଇ ଭାଇ ଯେ। ଆଉ ଦୁଇ ଭାଇଙ୍କୁ କାହାରିକର୍ ନଜର୍ ନାଇଁ ଲାଗୁ। ଆମର୍ ବାବୁର୍ ଗୋଡ଼ ଦେଖୁନ୍। ଠିକ୍ ଅଛି, ବାଏ, ସମସ୍ତେ ଭଲସେ ଥାଉନ୍।